ତାକର୍ ଦେଖମକେ। ଏଟା ହଉଛେ ମା'ଙ୍କର ସ୍ଥାପନା ପୀଠ, ମା ମେଟାକାନୀଙ୍କର, ଜୟ ମା ମେଟାକାନୀ। ଇଛନ୍ ଏଟା ହଉଛେ ମା'ଙ୍କର ଗେଟ୍, ତାମାନେ ଇନୁ ପ୍ରବେଶ କର୍ମା ଗେଟ୍ରେ, ଇନୁ ମାତ୍ର କିଲୋମିଟରଟେ ମା'ଙ୍କର ପୀଠ। 11 ବଜେ ପହଞ୍ଚି। ପହଞ୍ଚି ନା ମା'ଙ୍କର ପୀଠରେ। ସେ ବହୁତ କମ୍ ଲୋକ ଅଛନ୍, କାଏଁ କି ସୋମବାର, ମଙ୍ଗଳବାର ଦିନ ବହୁତ ଭିଡ଼ ରହିସି ମା'ଙ୍କର ମନ୍ଦିର ନେ। ଆମର୍ ଗାଡ଼ି ପାର୍କିଂ କରିଦମା। ମା'ଙ୍କର ପୀଠରେ ବର୍ତ୍ତମାନ ପହଞ୍ଚି ସାରିଛୁ ଆମେ। ଇଛାନ୍ ବୁଲି ବୁଲି ସଡ଼େ ଦେଖମା କେନ୍ତା ଜାଗା ହେଇଛେ। ଆଉ ଇଟା ତ ମୋର୍ ଦିନର ଭିଡ଼ିଓ ଜାନିଛ, ପହିଲା ଭିଡ଼ିଓ ଗୁଟେ ଛୋଟିଆ ପାର୍କ ହେଇଥିଲା। ଆଜି ମା'ଙ୍କର ପୀଠକେ ଆସିଛୁ। ଚାଲ ଭଲ ଭାବେ ସଡ଼େ ଟିକେ ବୁଲିକି ଦେଖମା, ଓକେ। ମା'ଙ୍କର ନିକେ ଆଜି ମନ୍ଦିର ବନ୍ଦ ହେ। ଆଜି ମନ୍ଦିର ବୋଧେ ବନ୍ଦ ଅଛି। ଭୋଗ ମା'ଙ୍କର୍ ନେ ନାଇଁ ଲାଗେ, ଆଉ ଦୀପ ଜାଲୁଛନ୍ ମା'ଙ୍କର୍ ନେ। ଆମେ ଦୀପ ନେଇ ଯିମାନୁ। ଦିଅ, ଦୀପ ଦିଅ। ଦୁଇଟା ଦିଅ। ଦୁଇଟା। ଭୋଗ ଲଗାଉଛନ୍? କାଏଁ ଭୋଗ ଲଗାଉଛନ୍? ନାଇଁ। ମନ୍ଦିର ବନ୍ଦ ହେଲାନ, ନିଜେ ଭୋଗ କରବ ବୋଲେ ହେବା। ଆସ, ଆସ, ପୂଜା କରିକି ଆସ ନା, ଦେବ। ଇଛନ୍ ଆମର୍ ପାଖେ ଅଛନ୍ ଆମର୍ ଦୁକାନର ଯେ ମାଲିକ, ଏନେ ବହୁତ ଦିନ ହେଲା ସେ ଦୁକାନରେ ବିକି ଚାଲିଛନ୍। ଚାଲୁନ୍ ଆମେ ତାକର୍ନୁ କିଛି କିଛି ମା'ଙ୍କର୍ ଉପରେ କିଛି ଶୁନମା। ଆଜ୍ଞା ନମସ୍କାର। ନମସ୍କାର। ବୋଇଲେ ଆପଣ ଏନେ ଇଥିରେ ମେଟାକାନୀର କେତେ ଦିନ ହେଲା ଆପଣ ଏନେ ତମେ ଇଏ କଲେନ? ଦୁକାନ କରବାର ମୋର 20-22 ବରଷ ହେଲାନ। ଆଜ୍ଞା। ବୋଇଲେ ଇଥିର୍ ବାବଦ ତ ଆପଣ ବହୁତ କିଛି ଜାଣିଥିବେ। ହଁ, ଅଛେ। ଯେକୌଣସି ମାନସିକ କରିଏ, ମାନସିକ ମାନେ ପୂରଣ ହେଲେ ଆସିକରି ବଲି ଫଲି ଦେଇକରି ଯାଉଛନ୍, ମାନସିକ ପୂରଣ ହେଲେ। ବୋଇଲେ ଇତାର, ଆଜ୍ଞା, ଇତାକର ଇତାର ନା ଇତିହାସ କାଣା ଜାଣିଛନ୍? ଇତିହାସ ପୁରା ଏଟା ତ କାହିଁ ରାଜା ରାଜୁଡ଼ା ଟାଇମ୍ରୁ ଅଛେ। ଆଜ୍ଞା। ଯେନ୍ଟା ଇଏ କରାହେଇଛେ, ସେ ବାଉଁଶୁଣୀରୁ ଝିଅ ଛାଡ଼ି ଯାଉଥିଲେ, ଟୁକେଲ ଛାଡ଼ି ଯାଉଥିଲେ। ଆଜ୍ଞା। ଆମର ଇ ପତ୍ରାପାଲି। ଆଜ୍ଞା। ପତ୍ରାପାଲି ସେନକେ ଛାଡ଼ି ଯାଉଥିଲେ, ତାର୍ ପନତ୍ କାନିକି। ଆଜ୍ଞା। ମା ଆସୁଥିଲେ। ଆଜ୍ଞା। ଆସୁଥିଲେ ବୋଇଲେ ଏନ ମେଟା ଲୁହରା କହିକରି ସେ ଟିକେ ତାନ୍ତ୍ରିକ ବାଲା। ଆଜ୍ଞା। କୁଇଲା ପୋଡ଼ଉଥିଲା। ଆଜ୍ଞା। ସେ ଦେଖଲା କି ମା ଆସୁଛନ୍ ତାକର୍ ପନତ୍ କାନିଥି। ଆଜ୍ଞା। ବୋଇଲେ ସେ କାଟିକିରି ପନତ୍ କାନିକେ, ଆଜ୍ଞା, ଇନ ରଖଲେ। ଆଜ୍ଞା। କାନିଥି ଆଉଥିଲା ଆର୍ ମେଟା ସେ ତାନ୍ତ୍ରିକ ସେ ଇଏ କଲା। ଆଜ୍ଞା। ବୋଇଲେ ମେଟା କାନି ନାହାନ୍ତି। ଆଜ୍ଞା। ପୂଜା ପାଇଲା ସେଇଦିନ। ଆଜ୍ଞା। ବୋଇଲେ ନା ଆପଣ କେତେ ବର୍ଷ ହେଲା କହିଲେ? 20-25 ବର୍ଷ ହେଲା ମୋର୍ ଦୁକାନ। ଦୁକାନ ହେଲା ନା। ତାମାନେ ଭକ୍ତ ନା ମାନେ କେତେ ତାମାନେ ମା'ଙ୍କର କେତେ? ଭିଡ଼ ବହୁତ, ଚୈତ୍ର ଦଶରା ଯେତ୍କି ଭିଡ଼ ମୁସ୍କିଲ ହେ, ହଁ, ଜାଗା ନାଇଁ ମିଲେ। ତାମାନେ ଯାନି ଯାତ୍ରା ଏନେ ତାମାନେ କାଣା କେତେ? ଯାନି ଯାତ୍ରା ଏନ୍ତା ଚୈତ୍ର ଦଶରା ବହୁତ ଭିଡ଼ ହେସନ୍। ଆଜ୍ଞା, ଠିକ୍ ଅଛି। Thank you ଆଜ୍ଞା, ଆପଣ ତାମାନେ ଆମକୁ ବହୁତ ହେଲ୍ପ କଲେ। ଠିକ୍, ଠିକ୍। ଆଜ୍ଞା। ମା'ଙ୍କର ନିଗିଡ଼ି ଆମେ ଦୀପ ଜାଲମା। ଦେଖ, ବହୁତ କମ୍ ଲୋକ ଅଛନ୍ ଆଜି, କାଣା କି ଆଜି ସୋମବାର। ଆଉ ମନ୍ଦିର ବି ବନ୍ଦ ହେଇଗଲାନ, ଆମେ ଟିକେ ଲେଟ୍ରେ ଆସିଛୁ ତ। ସକାଳୁ ସକାଳୁ ମା'ଙ୍କର ମନ୍ଦିର ଖୋଲା ହେସି। ଏଟା ହଉଛେ ମା'ଙ୍କର ପୀଠ, ମା'ଙ୍କର ମନ୍ଦିର। କିଛି ନା। ଚାଲୁନ୍, ଆମେ ଗୁଟେ ଦୁଇ ଆମର୍ ଭାଇ ଆସିଛନ୍, ମନ୍ଦିର ବୁଲି ଆସିଥିଲେ, ତାକର୍ନୁ ଆମେ କିଛି କିଛି ରିଆକ୍ସନ୍ ନେମା ବୋଲେ ଆମର୍ ମନ୍ଦିର ଯେନ୍ ବୁଲି ଆସନ୍ ସେଥିର୍ ବାବଦରେ। ହଁ, ଭାଇମାନେ, ନମସ୍କାର। ନମସ୍କାର। ହଁ, ତୁମେ କେନର୍ ଭାଇ? ଆମେ ବିଏମପୁର ପଥରଘାଟରୁ ଆସିଥିନୁ, ମେଟାକାନୀ ବୁଲି ଆଇଗଲୁ। ମେଟାକାନୀ ବୁଲି ଆସିଥିଲ? ବୋଲେ ଜାଗା କେନ୍ତା ଲାଗୁଛେ? ଜାଗାଟା ବହୁତ ଭଲ୍ ଲାଗୁଛେ। ବୋଲେ ପୀଠ ତ ଭଲ୍, ବହୁତ ବଢ଼ିଆ ହେଇଛେ। ହଁ। ବହୁତ ଭଲ୍ ଲାଗୁଛେ ଏଟା। ବୋଲେ ଜାଗା ତାମାନେ ମା'କର୍ ବାବଦରେ କାଁ କାଁ ଜାନିଛ କି ନାଇଁ ଜାନି? ମା'କର୍ ବାବଦରେ ତ ବହୁତ କିଛି ଜାନିଛୁ ନା। ହଁ। ସେଥିପାଇଁ ବୁଲି ଆସିଛୁ, ମାନସିକ ଯେନ୍ଟା କଲେ ରଖି ନା ଭଲସେ ରହିପାରୁଛେ। ମା ଯେନ୍ ଯାଏଁ ମାନସିକ କଲେ ମା ତା ପୂରଣ କରୁଛନ୍। ସେଇଟା ତ ମନସ୍କାମନା ପୂର୍ଣ୍ଣ କରୁଛନ୍। ସେଇଥିପାଇଁ ସବୁ ଲୋକ ଆସୁଛନ୍। ବୋଲେ ଆଜି ଭିଡ଼ ତ ନାଇଁ ଜଣା ପଡ଼ବାର୍ ହେତେ କେନ୍ତା? ଆଜି ଟିକେ ଖାଲି ଖାଲି ଲାଗୁଛେ, ଟିକେ ଟାଇମ୍ ହେଇଗଲାନ, ସେଇଥିପାଇଁ। ଓ, ସକାଳୁ ସକାଳୁ ତାମାନେ ଲୋକ ହଉଛନ୍। ହଁ। ତାମାନେ ଠିକ୍ ଅଛେ ଭାଇମାନେ, ତୁମେ ଖାଲି କହିଦିଅ, ମୋର୍ ଚ୍ୟାନେଲ୍କେ ଟିକେ ସାଙ୍ଗମାନଙ୍କୁ କହିଦିଅ, ଟିକେ ସବସ୍କ୍ରାଇବ୍ କରିବେ। ଏଇ ଭିଡ଼ିଓ ଦେଖିକିନା ସବସ୍କ୍ରାଇବ୍ କରିବେ ସାଙ୍ଗମାନେ ସବୁବେଳେ। ଠିକ୍ ଅଛେ, thank you ଭାଇ, ମୁଇଁ ଆସୁଛେଁ। ବହୁତ ବହୁତ ଧନ୍ୟବାଦ, ତୁମେ ଆମର୍ ଚ୍ୟାନେଲ୍କେ ତାମାନେ କିଛିଟା କହିଥିବାରୁ ଧନ୍ୟବାଦ, ମୁଇଁ ଆସୁଛେଁ ଭାଇ। ହ୍ୟାଲୋ ଫ୍ରେଣ୍ଡସ୍, ବର୍ତ୍ତମାନ ତ ଆମେ ମା'ଙ୍କର ମନ୍ଦିରରୁ ଦୀପ ଜାଳିକି ଆସି ସାରିଲାନ। ଆଉ ଇଛାନ୍ ଦେଖ, ଇଟା ତାମାନେ ହଉଛି ଆମର ଛୋଟିଆ ତାମାନେ ବସା ବସି କରବାର୍ ଲାଗି ଇ ଜାଗାଟା ବୋଧେ ହେଲା। ତାମାନେ ଇନେ ଗାଡ଼ି ପାର୍କିଂ ବି ହଉଛେ। ଆଉ ଇ ଜାଗାନେ ତାମାନେ ବହୁତ କିଛି ଲୋକ ଅଛନ୍। ଦେଖ, ଆଉ ଇଛାନ୍ ଆମେ ସାଙ୍ଗମାନେ ମନ୍ଦିରରୁ ଆସି ସାରିଲାନ। ଇନେ ତାମାନେ ଗୁଟେ ଛୋଟିଆ ମାନେ ପାର୍କଟେ ଅଛେ, ସେ ଜାଗାରେ ଆମେ ସେନ୍କେ ଯାଉଁ, ବୁଲିକିରି ଦେଖମା ଜାଗା କେନ୍ତା ହେଇଛେ। ଫ୍ରେଣ୍ଡସ୍, ଆମେ ମା'ଙ୍କର ମନ୍ଦିରରୁ ବର୍ତ୍ତମାନ ବାହାରି ଆସିଛୁଁ। ଇଟା ହଉଛେ ତା ସାଥିରେ ପାଖେ ଗୁଟେ ଅଛେ ଆମର, ତାମାନେ ଗୁଟେ ଛୋଟିଆ ମିନି ପାର୍କଟେ ଅଛେ ମା'ଙ୍କର ପାଖେ। ଆଉ ପୋଖରୀ ବି ଅଛେ ଇନେ ଦେଖୁନ୍, ପୋଖରୀ ବି ଅଛେ। ପୋଖରୀ ତାମାନେ ସେ ବୋଟ୍ ବି ଲାଗିଛେ, ଦେଖୁନ୍ ସେହାଦେ ବୋଟ୍। ଆଉ ସେନେ ତାମାନେ ବୁଲାବୁଲି ବି, ତାମାନେ ପାନି ଭିତରେ ଇଏ କରି ପାରବାର୍ ଲାଗି, ତାମାନେ ପହଁରବାର୍ ଲାଗି ଦେଇଛେ ସେନେ ପୋଖରୀ ପାଖେ। ଆଉ ଦେଖୁନ୍, ଇଟା ହଉଛେ ଛୋଟିଆ ଗୁଟେ ମିନି ପାର୍କଟେ। ଓକେ, ଆଜିର ବୋଧେ ତାମାନେ ଆମର କରୋନା ଟାଇମ୍ ଲାଗି ବନ୍ଦ ଅଛେ ପାର୍କଟା। ଦେଖୁନ୍, ବହୁତ କିଛି ଦେଖୁନ୍, ପିଲା ଛୁଆକର୍ ଲାଗି ତାମାନେ ଛୋଟିଆ ପୁରା ବହୁତ ସୁନ୍ଦର ପାର୍କଟେ ଅଛେ। ଓକେ, ମୁଇଁ ଆପଣଙ୍କୁ ଭଲ୍ ଭାବରେ ଟିକେ ଦେଖଉଛେଁ। ଏଟାକେ ରୁରାଲ ପାର୍କ ଇଏ ନାଁରେ ଗୁଟେ ଅଛେ, ଏଟା ହଉଛେ ଗେଟ୍ଟା। ଏବଂ ବହୁତ ସୁନ୍ଦର ଭାବରେ ତାମାନେ ଗାର୍ଡେନିଂ ହେଇଛେ, ତାମାନେ ବହୁତ ସୁନ୍ଦର ଭାବରେ ଏଇନେ ସଜେଇଛନ୍। ଦେଖୁନ୍ କେନ୍ତା ତାମାନେ ବହୁତ ସବୁଜ ଘାସ ଲାଗିଛେ, ଧୂଲି ଲାଗିଛେ ଛୁଆକର୍ ଲାଗି ଖେଲବାର୍ ଲାଗି। ଦେଖୁନ୍ କେନ୍ତା ବହୁତ ସୁନ୍ଦର ଦିଶୁଛେ, ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ ବି। ଆସ ଦିନେ ଇଆଡ଼େ। ଓକେ ସାଙ୍ଗମାନେ, ବୁଲି ଆସ, ବହୁତ ଭଲ୍ ଲାଗ୍ବା ଜାଗାଟା, ହେଲା। ଦେଖ କେନ୍ତା କେନ୍ତା ବଢ଼ିଆ ଜାଗା ଦେଖ, ସେଇନେ ହାତୀ ଅଛେ, ବସବାର୍ ଲାଗି ଜାଗା ବି ଅଛେ, ଛୁଆକର୍ ଲାଗି ଖେଲବାର୍ ଲାଗି ସବୁ କିଛି ଅଛେ ପାର୍କରେ। ସାଙ୍ଗମାନେ, ଆସ ବୁଲି ଆସ କେବେ ଦିନଟେ ଆମର ଇ ଜାଗା ଆଡ଼େ ଆସ। ଓକେ, ମୁଇଁ ବି ଆଜି ପହିଲା ଖାଲି ଦେଖେଁ ଯେ ମତେ ବହୁତ ଭଲ୍ ଲାଗୁଛେ। ଓକେ, ଆଜି ତ ତାମାନେ ମଙ୍ଗଳବାରକେ ମଙ୍ଗଳବାର ବହୁତ ଲୋକ ଆସନ୍, ଆଉ ଆଜି ତ ମଙ୍ଗଳବାର ନୁହେଁ ସେ, ମୁଇଁ ଆଉ ଦିନଟେ ବି କେବେ ଆସବି ସାଙ୍ଗମାନେ, ତମକୁ ତାମାନେ ମଙ୍ଗଳବାର ଦିନଟାକୁ ଭଲ ଭାବରେ ଚାରିଆଡ଼େ ତାମାନେ ଦେଖେଇଦେମି। ଆଉ ଇ ଦେଖୁନ୍, ଜାଗା ତାମାନେ କେନ୍ତା ବହୁତ ସୁନ୍ଦର ହେଇଛେ। ଏଇ ଗେଟ୍‌ଟା ଫଟୋ ହେବାର ଜାଗା ସାଙ୍ଗମାନେ, ମା'ଙ୍କର ନେ ବି ଦର୍ଶନ କରବ, ଫଟୋକେ ଫଟୋ ବି ନେବ, ମାନେ ବହୁତ କିଛି ଜିନିଷ ଦେଖବାର୍ ଲାଗି ଅଛି ହେଲା। ଆସ ଦିନେ କେଭେ, ବହୁତ ଭଲ୍ ଲାଗ୍‌ବା। ସାଙ୍ଗମାନେ, ଆଜିର ଭିଡ଼ିଓ ସରିଯାଇଛି, ଆମର ଆଜି ଲାଷ୍ଟ। ଆମେ ବର୍ତ୍ତମାନ ଯାଉଛୁଁ, ମା'ଙ୍କୁ ଦେଖାଲୁ, ଛୋଟିଆ ପାର୍କ ବି ଦେଖାଲୁ, ସବୁ ଜାଗା ତୁମକୁ। ଆଉ ଆଜି ତ କିଛି ଆଉ ନାଇଁ ଦେଖବାର୍ ନାଇଁନ, ସରିଗଲା। ଜାଗା ତୁମକୁ ଦେଖାଲୁ। ଆସ, ଦିନେ ବୁଲି ଆସ, ଫୋନ୍ ନମ୍ବର ବି ଦଉଛେଁ, ମୋର୍ ଡିସ୍କ୍ରିପ୍ସନ୍‌ରେ ଦେଇ ଦଉଛେଁ, ଆଉ ଭିଡ଼ିଓରେ ବି ଦେଇ ଦଉଛେଁ। ତ ଆସ, କେବେ ମୋର୍ କଲ୍ କରବ, ମୁଇଁ ଭଲ୍ ଭାବରେ ସବୁ ତୁମମାନଙ୍କୁ ସବୁ ଦେଖେଇଦେମି ଜାଗାଟା, ହେଲା। ଆଉ ଯିଏ ବି ଆମ ଚ୍ୟାନେଲ୍‌ରେ ନୂଆ ଆସିଛ, ସବସ୍କ୍ରାଇବ୍ କରିଦିଅ, ଆର୍ ବେଲ୍ ଆଇକନ୍‌କେ ବି ଦବେଇ ଦିଅ, ହେଲା। ଯେନ୍ ବି ନୂଆ ନୂଆ ଭିଡ଼ିଓ ପଠାମି, ତୁମେମାନେ ଦେଖିପାରବ, ହେଲା। ବାଏ ସାଙ୍ଗମାନେ, ମୁଁ ଆସୁଛେଁ, ଫେନ୍ ନେକ୍ସଟ ଭିଡ଼ିଓରେ ଦେଖା ହେମା, ଓକେ? ଠିକ୍ ଅଛେ ସାଙ୍ଗମାନେ, ଯାଉଛେଁ।